ତ ଦେଖିପାରୁଥିବ, ପାଏନ୍ ଛାଡ଼ିଗଲା, ପବନ ଧୁକା ଟିକେ ଟିକେ କରୁଛେ, ଭଲ୍ ଲାଗୁଛେ ପୁରା। ଇଟା ପାଏନ୍ ପୁରା ଛିଙ୍ଗଲି ଯାଉଛେ ଆମର୍ ଘରକେ, ଇଟା ଚୁଟିଛୁଁ। ତ ହ୍ୟାଲୋ ଗାଇସ୍, ଫେର୍ ଥରେ ଆମର୍ ନ୍ୟୁ ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ। ତମେ ସବେ କେନ୍ତା ଅଛ, କମେଣ୍ଟ କର। ହେଲା କିନି, ତ ଆଜି ଆମର୍ ଆଡ଼େ ପାଏନ୍ ବର୍ଷା ଦେଖ, କେତେ ପାଏନ୍ ବର୍ଷୁଛେ ଦେଖ, ହେଲା କିନି। ତ ଧନ୍ୟବାଦ ସେ ଇନ୍ଦ୍ର ଦେବତାକେ, ହେଲା କିନି, ଆଜିକା। ତ ବହୁତ ଦିନ ପରେ ଆଜକା ପାଏନ୍ ବର୍ଷିଲା, ଏତେ ଗହର ଯେ ନି କହନ, ଏତେ ଗହର ବି ରହିଯାଇଥିନୁ। ତ ଛେଲ୍ ମେଢ଼ି ସବୁ ପଲେଇ ଆସୁଛନ୍ ଦେଖ, ଆଉ ଦେଖିପାରୁଥ ସବ୍। ତ ଇଟା ଝାପବାର୍ ଅଛି, ଝାପି ବି ନି ପାରନି ହେନକା, ପାଏନ୍ ବର୍ଷିଲା, କାଁ କରବ। ସବୁଆଡ଼େ ଦେଖ। ସିନ୍‌ଟା ମସ୍ତ ଅଛେ। ମୁଇଁ ପୁରା ସେ ଆଡ଼େ ଛେଲ୍ ଚରାବା ଗୁଟେ ଆସିଛେ। ତ ପଲେଇ ଗଛ ଆମର୍, ଦେଖ। ଆମର୍ ପଲେଇ ଗଛ ମିଲିଗଲା ପାନି। କାଟା ବନ୍ଧ ଆମର ଅଛେ, ବଜି ଗଛ ତଲେ ସବୁ ଥିଲେ। ଦେଖିପାରୁଥ ପାଏନ୍ ବର୍ଷା। କହନି ନା ଯେତେ ପାଏନ୍ ଯେ ଦେଖ ଇଟା। ତ ପଛେ ଦେଖ, ପାଏନ୍ ଛାଡ଼ଲେ କେନ୍ତା ଦିଶବା ଆମର ଇଆଡ଼େ। ହେଲା କିନି। ତ ପାଏନ୍ ଆମର ଆଡ଼େ ଏତେ ବର୍ଷିଲା ନେଲା, ଇଲୁ ଭାଇ ଆସିଛି ଛତା ଉଡ଼ିକିନା। ଦେଖ, ଏକେ ପାଏନ୍ ବାହାରୁଛେ ଦେଖ। ଏଇଟା ମୋର୍ ଭାଇ ଗୁଟେ ସିଆଡ଼େ ଦେଖ, କାଁ ଭିଜୁଛେ ଦେଖ। ବହୁତ ଦିନ ପରେ ପାଏନ୍ ବର୍ଷିଲା ବୋଲଛେ, ଔଷଧ ହଉଛେ ଏଇଟା। ଆର୍ ଭିଜୁଛେ। ଦେଖ, ଆମର ଘର ବି ଭିଜି ଗଲାନ, ମୁଇଁ ଝାପମି ବୋଲତେ ଝାପି ନି ପାରନି। ଦେଖ, ଇଆଡ଼େ ଦେଖ, ଏଇଟା କେତେ ପାଏନ୍, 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 पानी पानी हो गया सब कुछ। ଏ ଇଲୁ, ମୋର୍ ହଲ୍ ଖେଦି ଆନ ରେ ଭାଇ। ତ ଦେଖିପାରୁଥ କେତେ ପାଏନ୍, ଆମର ଛେଲି ଭିଜି ଗଲା, ଶୀତା ହେଇଯାଉଛେ ବିଚରା। ତ ଚଲ, ଆମର ଘର ଦେଖିଦେମି ହାଲତ। ତ ସବୁଆଡ଼େ ପାଏନ୍ ଗଲିଛେ। ଗାଇସ୍, ପାଏନ୍ ଛାଡ଼ିଗଲା। ଦେଖ ତ, ମୁଇଁ ଟିକେ ଭିଜିଗନି। ଆରେ, ଆମର୍ ଆଡ଼େ ପାଏନ୍ କେତେ ବର୍ଷିଛେ ଦେଖ ଯା। ଗାଁ ଆଡ଼େ ହେଟା ବି ପାଏନ୍ ବର୍ଷିଛେ। ଇଆଡ଼େ ସବୁ ଆଡ଼େ ପାଏନ୍ ପୁନା। ଇସ୍, ଆମର୍ ମଟର୍ ବି ଇଆଡ଼େ ଭିଜିଗଲା। ତ ଦେଖିପାରୁଥ, ମେଘ ବାଦଲ କରୁଛେ ତେଲ୍। ଘିଡ଼ି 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 ଚିଡ଼ି ଚିଡ଼ି ଚାଲିଛେ ତେଲ୍। ଦେଖଲା ପାଏନ୍, ଦେଖିପାରୁଥ ଏତେ ପାଏନ୍ ବର୍ଷିଛେ। ଆମର୍ ବନ୍ଧ କେତେ କେତେ ପୁର୍ଲା ଦେଖିଦେମି ଚାଲ। ଦେଖିପାରୁଥ କୁକୁରା, କୁକୁରା ମାନେ ଭିତରେ ବି ଶୁଇ ଖାଇ କିଛି ପାରବାନି ଭିତରେ, କାଁ କରବେ ଏତେ। ତ ଏବେ ପାଏନ୍ ପୁନା ଟିକେ ଛାଡ଼ି ବସୁଛେ ତ ଭଲ୍ ଭଲ୍ ଲାଗୁଥିବା ଭିତରେକେ। ତ ଦେଖିପାରୁଥ ଖରା ଖରି ଟିକେ କଲାନ ଆମର୍ ଆଡ଼େ ଇହାନକା। ସବୁ ଦେଖିପାରୁଥ ଛିନା କିଏ ନା, ମୁଇଁ ଏକଲା ଅଛେନ ଖାସ୍, ତମର୍ ଲାଗି ଖାସ୍ ଭିଡ଼ିଓ ବନେଇ ଆସିଛେଁ ହେଲା। ତ ସିନ୍ ମାନେ ଦେଖ ମସ୍ତ ଦିଶୁଛେ ପୁରା ଗାଁରେ। ଦେଖିପାରୁଥିବ ଇଆଡ଼େ ସବୁ ଆମର୍ ବେର୍ ବି ତୁଲସୀ ଚଉଁରା ଗଛଟେ ବି ଅଛେ ଇନ। ତ ଦେଖିପାରୁଥିବ ତିହାନ୍ ଟିକେ ଖରା ଖୁରି କଲାନ, ଭଲ୍ ଦିଶୁଛେ ପୁରା। ଖତରନାକ ସିନ୍ ଦେଖ। ତମର୍ ବନ୍ଧ ଦେଖିପାରୁଥିବ। ପାଏନ୍ ଟିକେ ଟିକେ ପୁଟୁର୍ ପାଟାର୍ କରୁଛେ, ବନ୍ଧ ବି ଭଲ୍ ଦିଶୁଛେ। ତ ଝୁରି ମାରି ଏବେ ନା କାଲି ଠାନୁ। ଖରା ପରା ଟିକେ ଆସଲା, ସୂର୍ଯ୍ୟ ବାହାରଲେନ ଇହାନକା। ପାଏନ୍ ପୁନା ଟିକେ ବର୍ଷି ଦେଲେ, ବାଦଲ, ସୂର୍ଯ୍ୟ ବାହାରଲେ। ତ ବିଜଲି ରାନୀ ତ ନାଇନ, ଛାଡ଼, ବିଜଲି ରାନୀ ପଲାଲିନ। ନାଇଁ, ନାଇଁ, ଘଡ଼ ଘଡ଼ କରୁଛନ୍ ତେ। ତ ଦେଖିପାରୁଥ, ସେ ହଲ୍ କେ ଆମର ବି ଆନିଛନ୍ ନ। ସାଙ୍ଗେ ସାଙ୍ଗେ ଢୁକେଇ ଦେଲେ, ଛନି ଚରାଲେନି ଆରୁ। ଆମର୍ ହଲ୍ ବି ପଲେଇ ଆସିଛନ୍ ନ। ହଂସ ଖେଲେ ଜଲରେ ବୋଲୁଛନ୍, ଦେଖ, ଦେଖ। ଦେଖିପାରୁଥ, ହଲ୍ ଗାଏ ଦାମୁର୍ ପଲେଇ ଆସିଛନ୍ ନ। ସବୁ ହଲ୍ ଗାଏ ଦାମୁର୍ ଇଟା ଆସିଛନ୍, ଦେଖ, ଆମ ବଡ଼ ହଲ୍ ଟି ଇଟା, ବାହୁବଲି ହଲ୍। ତ ମତେ କହୁଛୁ ବୋଲଛେ ଆରୁ ସଦୁଛେ। ତ ଇଟା ଆମର୍ ହଲ୍, ଇଟା ଜୁରାଟା, ଜୁରାଟା ଇଟା। ଇଟା ଆମର୍ ହଲ୍। ତ ଇଟା ସବୁ ଆମର୍ ଗାଁର୍ ହଲ୍ ମାନେ ସବୁ ଇଟା ଦେଖି ପାରୁଥିବ। ତ ବାଦଲ ରାଜା ଏସ୍କା ଯାକ, ତ ଇନ୍ଦ୍ର ରାଜା କହେଲେ ଏସ୍କା ବର୍ଷା ରାନୀକେ ଯେ ବର୍ଷା ରାନୀ ଆଇଲେ। ତ ମୋର୍ ଭାଇ ଦେଖ ଇଟା। ତ ଦେଖିପାରୁଥିବ, ଏନେ ଖରା ପାଗ୍, ପୁରା ଖରା କଲା ସବୁଆଡ଼େ। ତ ଇହାନେ ଭଲ୍ ଲାଗଲା ଟିକେ, ପାଏନ୍ ପୁଆନ୍ ବର୍ଷିଲା ଆଜି। ତ ଇନ୍ଦ୍ର ଦେବତା ଆଜକା ମେହରବାନୀ ହେଇଗଲା। ତ ଗଛ୍ କୁଛ୍ ସବୁ ହେ ଲାଗିଥା ସବକେ। ଦେଖି ପାରୁଥିବ, ମୋର୍ ବାଲ୍ ଉଡ଼ି ଉଡ଼ା ଯାଇଛେ ସବୁଆଡ଼େ। ତ ପାଏନ୍ ପୁଆନ୍ ଭିଜିଲା ଯେ ଗୁଦୁ ଗୁଦୁ ଲାଗୁଛେ ହେନକା। ତ ଦେଖିପାରୁଥିବ, ସୂର୍ଯ୍ୟ ଦେବତା ବାହାରଲେ। ଆର୍ ଛେଲ୍ ମାନେ ସବୁ ଢୁକେଇଥିଲେ, ଦେଖ, ଫେର୍ ଛେଲ୍ ମାନେ ଫେର୍ ଚରେଇ ଯାଉଛନ୍, ହେଲା କିନି। ତ ନୂଆ ଜିନିଷ୍ ଶୁନବାରେ ମିଲଲା। ଆର୍ ଇଆଡ଼େ ଦେଖ, ଜାଲ୍ ଟାନୁଛନ୍। ତ ଦେଖିପାରୁଥିବ ଆଜ୍ଞା, ଦେଖବାର୍, ଦେଖ, ଦୁଇଟା ଜାଲ୍ ଟାନୁଛନ୍, ହେଲା, ବନ ହେ। କହୁଥିଲି ଦେଖ, ପାଏନ୍ ଛାଡ଼ଲେ ଜାଲ୍ ଟାନି ଆଇବେ ନା, ତ ପାଏନ୍ ଛାଡ଼ଲେ ପାରେ ଜାଲ୍ ଟାନି ଆଇଲେ ନ। ହେଲା, ଦେଖ ଏଇଟା। ତ ଦେଖିପାରୁଥିବ, ଏଇଟା ଛେଲ୍ ମାନେ ସବୁ ଫେର୍ ଚରେଇ ଯାଉଛନ୍। ସବୁ ଛେଲ୍ ମେଢ଼ି ଫେର୍ ଚରେଇ ଯାଉଛନ୍। କେତେ ଛେଲ୍ ଅଛନ୍ ଦେଖ ଏଇଟା। ତ ଏଇଟା ମୋର୍ ଭାଇ ଛେଲ୍ ଚରାସି, ହ୍ୟାଣ୍ଡସମ୍ ପିଲା ସେ ପିଲା। ଇ ଭାଇ ଚରାସି ଛେଲ୍, ହେଲା। ତ ସାଇକେଲ୍ ଇହାନ ଆସଛେ, ନାଇଁ ହେଲେ ଛେଲ୍ ଚରାଇ ଆସି ହେଲା, ସାଇକେଲ୍ ନି ଆସେ, ଚାଲତେ ଆସି। ତ ଗାଧି ଯାଉଛେ, ହାଇ ଟିକେ କର ତ ଭାଇ। ବାଏ। ଏବେ ତ ଭାଇ ଯାଉଛେ, ଛତା ଧରିକି ଦୌଡ଼ୁଛେ, କେନ୍ କେନ୍ କେ ଯେ। କେନ୍ ଯାଉଛୁ? କେନ୍ ଯାଉଛୁ? ଦେଖ, ବୁଢ଼ୀ ଦେଖି ଯାଉଛେ ବୋଲଛେ। ଆଚ୍ଛା, ସଲମାନ ଖାନ ହିରୋ ଇଟା। ସଲମାନ ଖାନ ହିରୋ କାଏଁ ଥି ବୋଲଛେ? ବେସ୍, ଜାନି ପାରଲୁ ବଲ୍। ହେଲା ଯେ। ତ ଏଇଟା ମହାଦେବ, ହର ହର ମହାଦେବ। ଦେଖୁଥିବ, ଆମର ପାଏନ୍ ବର୍ଷିଲା, ଏନ୍ତା ହେଇଗଲା ସବୁ ଇଟା ବର୍ବାଦ। ଦେଖ, ସବେ ଇଟା ଅଛନ୍ ଇନ, ଏଟା ମୋର୍ ଭାଇ ଗୁଟେ ଆସିଛେ। ଦେଖୁଥିବ, ଏଟା ମେଘ। ମୋର୍ ପିଲା, ଓ ପିଲା, ଓ, ହେଁ ଆସିବୁ, ହେଁ? ଭନା ଭନା ଯାଇଥିଲା ଏଟା। ତ ବସିଛନ୍ ଇଆଡ଼େ ଦେଖ। ଗାଡ଼ି ଥି ସେ ଆସିଛି ଗୁଟେ, ଗୁଟେ। ତ ଦେଖିପାରୁଥିବ, ପାଏନ୍ ଛାଡ଼ିଗଲା, ପବନ ଧୁକା ଟିକେ ଟିକେ କରୁଛେ, ଭଲ୍ ଲାଗୁଛେ ପୁରା। ଏଇଟା ପାଏନ୍ ପୁନା ଛିଙ୍ଗଲି ଯାଉଛେ ଆମର୍ ଘରକେ, ଏଇଟା ଚୁଟିଛୁ। ଏ ମୋର୍ ଦାସେ ମସ୍ତ ଦିଶୁଛେ ହୋ। ଦେଖିପାରୁଥିବ, ଏଇଟା ସାଇକେଲ ଚଲଉଛନ୍ ସିଆଡ଼େ, ଆର୍ ଆମେ ଇଆଡ଼େ ଅଛୁ ଦୁଇ ଜଣ। ତ ଏବେ ଯାଉଛୁଁ ତଲକେ, ତଲେ ବି ପାଏନ୍ ଛିଙ୍ଗଲି ଛିଙ୍ଗଲା ଅଛେ, କାଁ କରବ, ଗୁଲଗୁଲା ହେଲେ ଆମର ଗୁଲଗୁଲା ନ ଏଇଟା। ତ ଦେଖ ବାଦଲ।